ତ ଫ୍ରେଣ୍ଡସ୍, ପେଟିଏମ୍ର ଗୁଟେ ଧମାକା ଅଫର୍ ଆସିଛେ, 140 ରୁପିଆର କ୍ୟାସବ୍ୟାକ୍ ଆପଣମାନକେ ମିଲିଯିବା। ତ ଆପଣମାନେ କେନ୍ତା କରି 140 ରୁପିଆର କ୍ୟାସବ୍ୟାକ୍ ନେବେ, ତାର୍ ସାଙ୍ଗେ ସାଙ୍ଗେ କେନ୍ତା କରି ପେମେଣ୍ଟ କରବେ, ସବୁ କିଛି ଭିଡ଼ିଓରେ ଆପଣମାନେ ଦେଖିପାରବେ। ତ ଭିଡ଼ିଓକେ ଲାଷ୍ଟ ତକ୍ ଦେଖ, ସବୁ କିଛି ଜାନିପାରବ, ଇ ଭିଡ଼ିଓରେ ଡିଟେଲ୍ସରେ ବତାମି। ତ ଚାଲ ଭିଡ଼ିଓକେ ଶୁରୁ କର୍ମା। ତ ଇନ ଦେଖିପାରୁଥିବେ ଆପଣମାନେ, ଯଦି କ୍ୟାସବ୍ୟାକ୍ ନେବାର୍ ଲାଗି ଚାହୁଁଛନ୍ 140 ରୁପିଆ, ତ ସବସେ ପହେଲା ତ ପେଟିଏମ୍ ଆପ୍ଲିକେସନ୍କେ ଓପନ୍ କରିଦେବେ। ତ ପେଟିଏମ୍ ଆପ୍ଲିକେସନ୍କେ ଓପନ୍ କଲା ପରେ ତଲ୍ ଆଡ଼େ ଯିବେ, ଇନ ଦେଖିପାରୁଥିବେ ତଲ୍ ଆଡ଼େ 140 କ୍ୟାସବ୍ୟାକ୍ର ଅପସନ୍ ମିଲିଯିବା। ଦେଖିପାରୁଥିବେ, ଇ 140ରେ କାଣା କରିବେ, କ୍ଲିକ୍ କରିଦେବେ। ତ ଇନ ଯେତେବେଲେ ଆପଣମାନେ କ୍ଲିକ୍ କରୁଛନ୍, କ୍ଲିକ୍ କଲା ପରେ ଆପଣମାନକେ ତଲେ ଦେଖିପାରୁଥିବେ, ଇନ ଆପଣଙ୍କର ଅଫର୍ ଶୋ ହେଇଯିବା, ଠିକ୍ ଅଛେ। ଇନ ଦେଖିପାରୁଥିବେ ଆପଣଙ୍କର ଯେନ୍ ଅଫର୍ର ଇଣ୍ଡ ଏକ୍ସପାଏରି ଅଛେ, ଇନ ଏକ୍ସପାଏରି 7 ଦିନ, 7 ଦିନ ଅଛେ, ତାରପରେ 9 ଘଣ୍ଟା 20 ମିନିଟ୍, ଇ ପ୍ରକାରେ ଅଫର୍ ଇଣ୍ଡ ହେଇଯିବା। ଯଦି ଅଫର୍ 7 ଦିନ ପରେ ଆପଣମାନେ ଆପ୍ଲାଏ କରୁଛନ୍ ବୋଲେ କ୍ୟାସବ୍ୟାକ୍ ନାଇଁ ପାଇପାରନ୍, ତାର୍ ଆଗରୁ ଆଗରୁ ଆପଣମାନକେ ଆପ୍ଲାଏ କରବାକ୍ ପଡ଼ବା, ଫାଇଦା ନେବାକ୍ ପଡ଼ବା, ଠିକ୍ ଅଛେ। ତାରପରେ କାଣା କରବେ, rule and regulation, term and condition ଇନ ଦେଖିପାରୁଥିବେ, କେନ୍ତା କରି ଆପଣମାନେ ପେମେଣ୍ଟ କରବେ, ସବୁ କିଛି ଇନ ସବୁ କିଛି ଲେଖା ହେଇଛେ। ଇ ପ୍ରକାରେ ଆପଣମାନେ କାଣା କରବେ, ପେମେଣ୍ଟ କରବେ, ତାରପରେ କ୍ୟାସବ୍ୟାକ୍ ପାଇପାରବେ। ଇ ପ୍ରକାରେ ଯଦି ଆପଣମାନେ ସେହି ଷ୍ଟ୍ରାଟେଜିରେ ପେମେଣ୍ଟ କଲେ, ଟ୍ରାଞ୍ଜାକ୍ସନ୍ କଲେ ବୋଲେ ଆପଣମାନକେ 140 ରୁପିଆର କ୍ୟାସବ୍ୟାକ୍ ମିଲିଯିବା, ଠିକ୍ ଅଛେ। ତ ଆପଣମାନେ ଦେଖିପାରୁଥିବେ, ଇନ ମୁଇଁ ଯାଉଛେଁ, ତାପରେ ଫିର୍ ସେ ସେ ଅଫର୍ରେ କ୍ଲିକ୍ କରିଦଉଛେଁ। ଅଫର୍ରେ କ୍ଲିକ୍ କଲା ପରେ ଇଟା ହଉଛେ ସେଣ୍ଡ ମନି ଅଫର୍। ତ ସେଣ୍ଡ ମନି ଅଫର୍ରେ କାଣା କର୍ମା, କ୍ଲିକ୍ କରିଦେମା, ଠିକ୍ ଅଛେ। ସେଣ୍ଡ ମନି ଅଫର୍ରେ କ୍ଲିକ୍ କରିଦେମା। କ୍ଲିକ୍ କଲା ପରେ ଯେକୌଣସି ଗୁଟେ ଦୋସ୍ତ ମାନକେ ପଇସା ସେଣ୍ଡ କର୍ମା, ପଇସା ପଠାମା, ଠିକ୍ ଅଛେ। ତ ଚାଲ ମୁଇଁ ଆପଣକେ ଦେଖାବାର୍ ଲାଗି 10 ରୁପିଆ ମୋର୍ ସାଙ୍ଗ ଗୁଟେକେ ଟ୍ରାନ୍ସଫର୍ କରିଦଉଛେ, ଠିକ୍ ଅଛେ। ତ ଚାଲ 10 ରୁପିଆ ଇନ ପଠେଇ ଦଉଛେଁ। ତ 10 ରୁପିଆ ଲେଖିକରି ମୁଇଁ ପ୍ରୋସିଡ଼୍ରେ କ୍ଲିକ୍ କରିଦଉଛେଁ, ସେଣ୍ଡ କରିଦଉଛେଁ ପଇସା। ତ ସେଣ୍ଡ କଲା ବେଲେ ସିକ୍ୟୁରିଟି ପିନ୍ ଡାଲବାକ୍ ପଡ଼ବା। ପିନ୍ ଡାଲଲେ କାଣା ହେସି, ବ୍ଲାକ୍ ଦିଖବା ଆପଣମାନକେ, ପାସୱାର୍ଡ଼ ନାଇଁ ଦିସି, ଠିକ୍ ଅଛେ। ତ ପାସୱାର୍ଡ଼ UPI pin ଡାଲିକରି କାଣା କରମି, ଓକେ କରିଦେମି। ଓକେ କଲା ପରେ ଇନ ଦେଖିପାରୁଥିବେ, ତାରପରେ ଇନ ଦେଖିପାରୁଥିବେ ପ୍ରୋସେସିଂ ନଉଛି। ପ୍ରୋସେସିଂ ନେଲା ପରେ ଇନ ପେମେଣ୍ଟ ସକ୍ସେସଫୁଲି ହେଇଯିବା। ତ ଦେଖିପାରୁଥିବେ ପେମେଣ୍ଟ ସକ୍ସେସଫୁଲି ହେଇଗଲାନ। ହେଲା ପରେ ଇନ ମୁଇଁ ସ୍କ୍ରେଚ୍ କରିଦଉଛେ। ସ୍କ୍ରେଚ୍ କଲା ପରେ କେତେ ପଇସା ମିଲବା ଇନ ଦେଖିପାରବେ। ତ ଚାଲ ମୁଇଁ ସ୍କ୍ରେଚ୍ କରିଦଉଛେ ପହିଲା ଯେନ୍ ସ୍କ୍ରେଚ୍ କାର୍ଡ଼କେ। ତ ସ୍କ୍ରେଚ୍ କାର୍ଡ଼କେ ସ୍କ୍ରେଚ୍ କଲା ପରେ ଇନ ଦେଖିପାରୁଥିବେ, ସ୍କ୍ରେଚ୍ କଲା ପରେ 15 ରୁପିଆର କ୍ୟାସବ୍ୟାକ୍ ମତେ ମିଲିଗଲା। ତାରପରେ 15 ରୁପିଆର କ୍ୟାସବ୍ୟାକ୍ ମିଲିଗଲା। ଆରଟା ମୁଇଁ ସ୍କ୍ରେଚ୍ କରବାର୍ ଲାଗି ଯାଉଛେ, ଆରଟା ଆର୍ ଗୁଟେ ସ୍କ୍ରେଚ୍ କାର୍ଡ଼ ମିଲିଛେ। ତ ଆର୍ ଗୁଟେ ସ୍କ୍ରେଚ୍ କାର୍ଡ଼କେ ଯେତେବେଲେ ମୁଇଁ ସ୍କ୍ରେଚ୍ କରବାର୍ ଲାଗି ଯାଉଛେ ବୋଲେ ଇନ ଦେଖିପାରୁଥିବେ ସାଇଡ଼୍ରେ ଏନ୍ତା ସ୍କ୍ରୋଲ୍ କରବେ ବୋଲେ ଆର୍ ଗୁଟେ ସ୍କ୍ରେଚ୍ କାର୍ଡ଼ ମିଲିଯିବା। ଇନ ଦେଖିପାରୁଥିବେ ଗୁଟେ ଗୋଲ୍ଡ କଏନ୍ ମିଲିଗଲା, ଠିକ୍ ଅଛେ। ତ ଇନ ଦେଖିପାରୁଥିବେ ଇ ପ୍ରକାରେ ଆପଣମାନେ କ୍ୟାସବ୍ୟାକ୍ ନେଇ ପାରବେ। ତ ଇନ ଦେଖିପାରୁଥିବେ ଲାଇଭ୍ ପ୍ରୁଫ୍ 15 ରୁପିଆର UPIରେ ମୋରଟା ଏଡ୍ ହେଇଯାଇଛେ କ୍ୟାସବ୍ୟାକ୍, ଠିକ୍ ଅଛେ। ତାପରେ ଇନ ଟର୍ମ ଆଣ୍ଡ କଣ୍ଡିସନ୍ ଦେଖିପାରୁଥିବେ, ପହିଲା ପେମେଣ୍ଟରେ 15 ରୁପିଆର କ୍ୟାସବ୍ୟାକ୍ ମିଲବା, ସେକେଣ୍ଡ ପେମେଣ୍ଟରେ ଆପଣ ଦେଖିପାରୁଥିବେ ସେକେଣ୍ଡ ପେମେଣ୍ଟରେ 5 ରୁପିଆର କ୍ୟାସବ୍ୟାକ୍ ମିଲିଯିବା। ତ ଯେ ସେକେଣ୍ଡ ପେମେଣ୍ଟ କରବେ, ତାପରେ 3 ନମ୍ବର ପେମେଣ୍ଟରେ ବି ଆପଣମାନକେ 5 ରୁପିଆର କ୍ୟାସବ୍ୟାକ୍ ମିଲିଯିବା, 4 ନମ୍ବର ପେମେଣ୍ଟରେ ବି ଆପଣମାନକେ 5 ରୁପିଆର କ୍ୟାସବ୍ୟାକ୍ ମିଲିଯିବା, ଆର୍ 5 ନମ୍ବର ପେମେଣ୍ଟରେ ଆପଣମାନକେ 10 ରୁପିଆର କ୍ୟାସବ୍ୟାକ୍ ମିଲିଯିବା। ସାଙ୍ଗେ ସାଙ୍ଗେ ଇଆଡ଼େ ଦେଖିପାରୁଥିବେ 10 ରୁପିଆ, 10 ରୁପିଆ, 10 ରୁପିଆ, 20 ରୁପିଆ, ତାରପରେ 50 ରୁପିଆ ରିଚାର୍ଜ ଭାଉଚର ଡିସକାଉଣ୍ଟ ଆପଣମାନକେ ମିଲିଯିବା, ଠିକ୍ ଅଛେ। ତ ଇନ ଡିସକାଉଣ୍ଟ, ରିଚାର୍ଜ ଭାଉଚରର ଡିସକାଉଣ୍ଟ ମିଲିଯିବା। ତାପରେ ୟୁଟିଲିଟି 50 ରୁପିଆର ୟୁଟିଲିଟି ବିଲ୍ ପେମେଣ୍ଟର 50 ରୁପିଆର କ୍ୟାସ୍ ଭାଉଚର ମିଲିଯିବା, ଠିକ୍ ଅଛେ। ଇ ପ୍ରକାରେ ତାରପରେ ଆପଣମାନେ ଇ ପ୍ରକାରେ ପଇସା ଟ୍ରାନ୍ସଫର୍ କରି କରି କ୍ୟାସବ୍ୟାକ୍ ନେଇ ପାରବେ। ଯେତେ ବି ଏକ ବାଇ ଏକ କରି ସବୁ ପାଞ୍ଚଟା ଟ୍ରାଞ୍ଜାକ୍ସନ୍ କରବେ ବୋଲେ ଆପଣମାନଙ୍କର 140 ରୁପିଆର କ୍ୟାସବ୍ୟାକ୍ ଆପଣଙ୍କର UPIକେ ଆସିଯିବା, ପେଟିଏମ୍କେ ଆସିଯିବା। ତ ଇ ପ୍ରକାରେ ଆପଣମାନେ ବହୁତ ସହଜରେ କ୍ୟାସବ୍ୟାକ୍ ନେଇ ପାରବେ 140 ରୁପିଆ।